ହ୍ୟାଲୋ ଫ୍ରେଣ୍ଡ, ଜୁହାର। ଆଜି ଅଛେଁ ମୁଇଁ ସମ୍ବଲପୁରରେ ଆଉ ସକାଲୁ ସକାଲୁ ଆସୁନ୍ ଇଡଲି ଖାଏମା। ଆମର୍ ଏରିଆର ଇଡଲି କେନ୍ତା ମିଲସି ଆଉ କେନ୍ତା ଚଟନି ମିଲସି, ଦେଖୁନ୍। ମୁଇଁ ବହୁତ ଜାଗାରେ ଖାଇଛେଁ, ବାକି ବାହାରେ ଖାଇଲେ ସାମ୍ବର ଚଟନି ଆଉ ଆମର୍ ଇଏ ଧଲା ଚଟନି ମିଲସି। ବାକି ଦେଖୁନ୍, ଆମର୍ ସମ୍ବଲପୁର, ବରଗଡ଼ କି ବଲାଙ୍ଗୀର ଏରିଆରେ ଯଦି ଖାଇବେ ବୋଲେ ଏନ୍ତା ଚାର୍ ପ୍ରକାର, ପାଞ୍ଚ ପ୍ରକାରର ଚଟନି ମିଲସି। ଆଜ୍ଞା ଦେଖୁନ୍, ଟମାଟର ଚଟନି, ଟମାଟର ସାଙ୍ଗେ ହ୍ୱାଇଟ୍ ଚଟନି ଆଉ ଗୁଟେ ମୋଟା ହ୍ୱାଇଟ୍ ଚଟନି ଦଉଛନ୍, ଦାଇଲ୍ ଚଟନି ଯେନ୍ଟା, ଆଉ ତାର୍ ସାଙ୍ଗେ ଚନା ଝୋଲ୍ ବି ଅଛେ, ଆଉ ମିର୍ଚା ବି ଚଟନି ବି ଅଛେ। ତ ଏନ୍ତା କରି ଚାର୍ ପାଞ୍ଚ ପ୍ରକାରର ଚଟନି ଦେଲା ବେଲେ ଗିନା ଫୁଲ୍ ହେଇଯାଏସି। ଆଉ ଇଡଲି ଅପେକ୍ଷା ଚଟନି ଖାଇବାର୍କେ ତ ବହୁତ ଭଲ୍ ଲାଗ୍ସି। ଆଉ 20 ଟଙ୍କାରେ ପେଟ୍ ବି ପୁରି ଯାଏସି। ଆପଣମାନଙ୍କର ଏରିଆରେ କେନ୍ତା ଚଟନି, ଇଡଲି ମିଲୁଛେ ଜଣାବେ। ଆଉ ଏଖନୁ କିଏ ଯଦି ଖାଇଛନ୍ ବୋଲେ ଦେଖୁନ୍, ଜେଲ୍ ଛକ୍ରେ ଅଛେ ସମ୍ବଲପୁରର ତାକର୍ ଦୁକାନଟା, 20 ଟଙ୍କା ପ୍ଲେଟ୍ ବିକସନ୍। ଆଉ ଇଡଲି ସାଙ୍ଗେ ସାଙ୍ଗେ ପିଠା ବି ବିକସନ୍ ସକାଲୁ ସକାଲୁ ଇ ଆଜ୍ଞା।